ଏଛେକା ଏନ୍ତା କାଣା ହେଲା ଯେ ଆମର୍ ଦୁହି ଜଣଙ୍କର ମୁହଁ ଖୁଲା କେ ଖୁଲା ରହିଗଲା? ଚାଲ ଆଗକେ ଦେଖଉଛେଁ। ହ୍ୟାଲୋ ଗାଇସ୍, ଏଛେକା ଆମେ କଲେଜ ନୁ ଫିରଲା ପରେ ଦେଖଲୁଁ କି ଭାଉଜ ଗୁଟେ ବେଙ୍ଗଲୀ ଲୁକ୍ଟେ ରିକ୍ରିଏଟ୍ କରିଥିଲେ ଆଉ ଇନା ଫଟୋ ସୁଟ୍ କରୁଥିଲେ ବୋଲିକରି। ତାଙ୍କୁ ଦେଖିକରି ତ ଆମେ ଆମର୍ ନଜର ହଟେଇ ଏକା ନି ପାରୁଥି, ସେ ଏତ୍କି ସୁନ୍ଦର ଦେଖାଯାଉଥିଲେ ଯେ। ଦାଦା ତ ତାଙ୍କୁ ଦେଖିକରି ତାକର୍ ବିହା ଦିନର୍ କଥାକେ ସୋର୍ କରି ପକଉଥିଲେ ଆଉ ତାକର୍ ବିହା ଦିନର୍ ବହୁତ ସାରା ମେମୋରିଜ୍ ମାନେ ଇନୁ ଆମକେ ସେୟାର କରୁଥିଲେ। ଇନେ ଆମେ ସୋର୍ କଲୁ କି ଆମକେ ତ ବଜାର ବି ଯିବାର ଅଛେ ବୋଲିକରି। ଦେନ୍ ଚିନୁ ଆଉ ସସ୍ମିତା ବି ପଲେଇ ଆସିଥିଲେ ଆଉ ଆମେ ଚାରି ଜଣ ମିଶିକରି ଯାଇଥିଲୁ ସିଧା ବଜାର କରବାର୍ ଲାଗି। ଇନେ ସସ୍ମିତା ପରିବା ବାଛୁଥିଲେ ଆଉ ଚିନୁ ଇନେ ବାର୍ଗେନିଂ କରବାରେ ହେଲ୍ପ କରୁଥିଲେ। ତ ଇ ଦୁହି ଜଣଙ୍କର ସାଙ୍ଗେ ମିଶିକରି ମୁଇଁ ବି ଟିକେ ମାର୍କେଟିଂ କରବାର୍ ଶିଖୁଛେଁ, ବଟ୍ ନାଇଁ ହେଇପାରୁଛେ, ଲେକିନ୍ ଧୀରେ ଧୀରେ ଶିଖମା। ତମକେ ମାନକେ ବି ଶିଖବାର୍ ଅଛେ ବେଲେ ଦୁହି ଜଣକୁ ବଜାର ଧରିକରି ଯିବ, ବହୁତ କିଛି ଜିନିଷ୍ ଶିଖବାର୍ ଲାଗି ପାଏବ। ଇନେ ମୁଇଁ ଇଟା ଟିକେ ଟିକେ ଚେଷ୍ଟା କରୁଥିଲି, ହେଲେ ଫିର୍ ବି ହେଇ ନାଇଁ ପାରଲା ମୋର୍ ଦ୍ୱାରା କିଛି। ବେଲେ ଚାଲ ବେଗ୍ ଧରିକରି କଲେ କଲେ ଘର୍ ଯିମା ନ ବେନି। ଇନେ ଆମର୍ ମାର୍କେଟିଂ କରବାରଟା ସରିଯାଇଥିଲା। ତାପରେ ଆମେ ସଭେ ମିଶିକରି ଆମର୍ ରୁମ୍ ଆଡ଼କେ କଲେ କଲେ ପଲେଇ ଆସିଥିଲୁ। ବାଟେ ଆସ୍ଲା ବେଲେ ଆମେ ଭାଉଜଙ୍କୁ ପାର୍ଲରନୁ ରିସିଭ୍ କଲୁ। ସସ୍ମିତା ଆଉ ଚିନୁ ଭାଉଜଙ୍କୁ ଦେଖି ନାଇଁ ଥାଇ, ବେଲେ ତାଙ୍କୁ ଦେଖିକରି ସେ ଦୁହି ଜଣ ବି ପୁରା ସକ୍ଡ ହେଇଗଲେ। ଆଉ ଇନେ କହୁଥିଲେ କି ଭାଉଜ, ତୁମେ ବହୁତ ସୁନ୍ଦର ଦେଖାଯାଉଥିଲ ବୋଲିକରି। ଆକ୍ଚୁଆଲରେ ଭାଉଜ ଏଛେକା ବହୁତ ସୁନ୍ଦର ଦେଖାଯାଉଥିଲେ। ଦେନ୍ ଆମେ ପଲେଇ ଆସିଥିଲୁ ଆମର୍ ରୁମ୍ ଆଡ଼କେ। ଇନେ ସରସ୍ୱତୀ ପୂଜାର ଲାଗି ବୋଲିକରି ଆମର୍ ଗଲି ତ ଏତ୍କି ସୁନ୍ଦର ଡେକୋରେସନ୍ କରିଛନ୍ ଯେ ପୁରା ମନ୍ ଖୁସ୍ ହେଇଯାଉଛେ। ଯେତ୍କି ଫଟୋ ଉଠାଲେ ବି ଇନେ ସୁନ୍ଦର ସୁନ୍ଦର ଫଟୋ ହଉଛେ। ଆମେ ତାପରେ ପହଞ୍ଚି ଯାଇଥିଲୁ ଆମର୍ ରୁମ୍କେ ଆଉ ପହଞ୍ଚି କରି ଇନେ ଚାଉମିନ୍ ମଞ୍ଚୁରିଆନ୍ ଟିକେ ଖାଇ ଦେଇଥିଲୁ ଆଉ ବହୁତ ସାରା ଫଟୋ ସୁଟ୍ କରିଥିଲୁ। ଫଟୋ ମାନେ ବି ମୋର୍ ଇନଷ୍ଟାରେ ଅପଲୋଡ଼ କରିଦେମି। ଦାଦା ଭାଉଜ ଦୁହି ଜଣଙ୍କର ଫଟୋ ମାନେ ବହୁତ ସୁନ୍ଦର ସୁନ୍ଦରଟା କାଢ଼ିଛେଁ। ତ ଯଦି ଦେଖବାର୍ ଅଛି ବେଲେ ହେନୁ ଦେଖି ପକାବ। ତ ଓକେ, thanks for watching, Tata.